ହ୍ୟାଲୋ, ହାଏ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। ଏଇଟା ତ ଜାଣିଥିବେ ଆପଣମାନେ, ଲଗାତାର ବର୍ଷା ବି ହଉଛି ଆଉ ମୋର୍ ବ୍ଲଗ୍ ବି ନାଇଁ ଯାଉଥି। ଆଉ ଏନୁ ତ କଣ୍ଟିନ୍ୟୁ ବର୍ଷା ହଉଛି ଆଉ ମୁଇଁ ବ୍ଲଗ୍ ବି ବନେଇ ନାଇଁ ପାରବାର୍ ଛୁଆର ଲାଗି, ସେଥିର ଲାଗି ବ୍ଲଗ୍ ବି କଣ୍ଟିନ୍ୟୁ ନାଇଁ କରୁଥାଇ କାଲି। ଆଉ ଚାଲୁନ୍ ଫିର୍ ମୁଇଁ ମାନେ ଭିଡ଼ିଓଟା ଏଥିର ଲାଗି ନାଇଁ ଦେଇ, ସବୁଦିନର ଭିଡ଼ିଓ ଟିକେ ଟିକେ ଏଇଟା ମିକ୍ସ ଥିବା। ଆଉ ତ ଚାଲୁନ୍ ଫିର୍ ଏନାଦର ଗୁଟେ ବ୍ଲଗ୍କେ ଷ୍ଟାର୍ଟ କର୍ମା। ଆଉ ଆଜି ମୁଇଁ ମୋର୍ ଏନିଭର୍ସରୀ ଗିଫ୍ଟ ଇଥି ଦେଖାବି ହେଲା, ମାନେ ବହୁତ ଦିନ ଦେଖାବି ଦେଖାବି କହୁଥିଲି, ବାକି ଟାଇମ୍ ହିଁ ନାଇଁ ମିଲୁଥାଇ ଦେଖାବାର୍‌କେ, ତ ସେଥିର ଲାଗି ନାଇଁ ଦେଖଉଥାଇ। ତ ଚାଲୁନ୍ ଫିର୍ ଦେଖଉଛେ ମୁଇଁ ଆପଣମାନଙ୍କୁ। ଏନ୍ତା ବି ଏନିଭର୍ସରୀ ଗିଫ୍ଟ କାହା କାହାକେ ମିଲସି କି ଆପଣମାନେ ସିଓର ବତାବେ। ତ let's go, ଚାଲ ଦେଖବା ଫିର୍। ମୋର୍ ଏନିଭର୍ସରୀ ଗିଫ୍ଟ ମୁଇଁ ଦେଖାମି ଆପଣମାନଙ୍କୁ, ଜଷ୍ଟ ୱେଟ୍। ତାର୍ ଆଗରୁ ଇଟା ଆମେ ଯାଇଥିଲୁ ସପିଂ କରି। ଏନିଭର୍ସରୀ ଯେହେତୁ ଥିଲା, ତାହେଲେ ଇଟା ଏନିଭର୍ସରୀ ଆଗରୁ ଆମର୍ ସପିଂ କରା ଚାଲିଥିଲା। ଫାର୍ଷ୍ଟ କଥା, ଆମେ ଯାଇଥିଲୁ ବରଗଡ଼, ମାନେ ଏଇଟା ଯେତେବେଲେ ଆମେ ଛୁଟିରେ ଥିଲୁ ସେ ଟାଇମ୍‌ର କଥା। ମାନେ ମୁଇଁ ଯଦି କହବାର୍‌କେ ଯିବି, ଏଇଟା ହଉଛି 20 ତାରିଖର ଭିଡ଼ିଓଟା ହେଲା। ତ ଏଇଟା ଯାଇଥିଲୁ ଆମେ ମନୀଷ ଟ୍ରେଣ୍ଡ, ଯେନ୍ ନାଇଁ କେଁ, ଯେନ୍ ମାନେ ବରଗଡ଼ର ଆଖାପାଖି ତ ଜାଣିଥିବେ, ଇନୁ ସବୁବେଲେ ଅଫର୍ ହିଁ ଚାଲିଥିସି। ଅଫର୍ ବେଲେ କିଛି ନା କିଛି ଗୁଟେ କିଣବ ବୋଲେ କିଛି ନା କିଛି ଗୁଟେ ଫ୍ରି ଏଖା ଥିସି ନ। ତ ଇ ଦୁକାନ ମାନେ ଓପନିଂ ହେଇଥିଲା କେବେ କହବି, ଆମେ ଯେତେବେଲେ ଖରା ଛୁଟିକେ ଯାଇଥିଲୁ ସେ ଟାଇମ୍‌ରେ ହେଲା। ଖରା ଛୁଟିକେ କି କେନ୍ ମାସ ଗୁଟେ ହେନ୍ତା ଆମେ ଯାଇଥିଲୁ। ତ ଗୁଟେ, ହଁ, ବୋଧେ ମାର୍ଚ୍ଚ କି ଏପ୍ରିଲରେ ଓପନିଂ ହେଇଥିଲା। ସେ ଟାଇମ୍‌ରେ କପ୍ ସେଟ୍ ସାରି ଫ୍ରି ଥିଲା। 600 ଟଙ୍କାର ଯଦି ତମେ ସାମାନ କିଣବ, କପ୍ ସେଟ୍‌ଟି ଫ୍ରି ଥିଲା। ସେ ଟାଇମ୍‌ରେ ଯେନ୍ ହିସାବେ ଇନୁ ଲାଇନ୍ ଲାଗିଥିଲେ, କାଣା କହେମି ହେଲା, ପୁରା ମାନେ ପୋଲିସ୍ ଲାଗିଥିଲେ ହେଲା ବାଟେ, ହେତେ ଭିଡ଼୍ ଥିଲେ ସେ ଟାଇମ୍‌ରେ। ତ ଇ ଦୁକାନକେ ବହୁତ ଦିନ, ମାନେ ମୋର୍ ତ ଇଟା ତ ଜେନ୍ଟସ୍ ମାନଙ୍କରଟା ଏ ନା, ତ ମୋର୍ ଇଚ୍ଛା ଥିଲା ମୋର୍ ସାର୍‌କୁ କେବେ ଗୁଟେ ଇ ଦୁକାନେ ସପିଂ କରାମି ବୋଲି। ତ ବହୁତ ଦିନ ଭାବିଥିଲୁ, ଫିର୍ ବି ନାଇଁ ହଉଥାଇ। ତ ଇଥର ଚାଲ ସପିଂ କରାମି ବୋଲିକରି ନେଇଥିଲି ଆମର୍ ସାର୍‌କୁ, କାଏଁ ଯେ କି ଏନିଭର୍ସରୀ ଫିଲହାଲ ଆଉଥିଲା ଆମର୍। ତ ପିଲାମାନଙ୍କୁ କାଣା ହିଁ ଗିଫ୍ଟ କରବ ହେଲା, ମାନେ ହେନ୍ତା କିଛି ତ ସେମାନଙ୍କର ଇଟା ନାଇଁ ଥାଏ ନା, ତ ମୁଇଁ କହେନି କି ଚାଲ ତାଙ୍କୁ ସପିଂ କରାମି ବୋଲିକରି। ଆଉ ଖାସ୍ କରି ଆମେ ଗୁଟେ ମାନେ ମେଡିକାଲ ନେଇକି ଯାଇଥିଲୁ ହେଲା, ମାନେ ଇଟା ବରଗଡ଼। ତ ଇନୁ ବି ଟିକେ ସପିଂ କରିଦେମି ବୋଲିକରି ଭାବିଥିଲି। ତ ସପିଂ ପହେଲା ତ ମେଡିକାଲନୁ ଟ୍ରିଟମେଣ୍ଟ କଲୁ, ତାପରେ ଫିର୍ ପଲେଇ ଆସିଥିଲୁ ଆମେ ସପିଂ କରବାର୍ ଲାଗି। ଆର୍ କେଁ ଟ୍ରିଟମେଣ୍ଟ କଲୁ ଯେ ସେଟା ମୁଇଁ ଆପଣମାନଙ୍କୁ ଭିଡ଼ିଓର ପରେ ବତାମି କହୁନ୍ ତ। ତ ଇଟା ଦେଖ ମୋର୍ ପୁଚକିକେ, ଆର୍ ଇଆଡ଼େ ଆମର୍ ସାର୍ ମାନେ ସେ ଟ୍ରାଏ କରୁଥିଲେ ହେଲା, ସିଲେକ୍ଟ ତ ମୁଇଁ ଏଖା କରିଥିଲି। ତାପରେ କିନି କୁଣା ସାରଲୁ। ଏଟା କପ୍ ସେଟ୍ ଫ୍ରି ନାଇଁ ଥିଲା, ଏଟା ବି ଇ ଟାଇମ୍‌ରେ ବି ଅଛି ତାଲି ହେଲା। ଆମେ ଯେନ୍ ଟାଇମ୍‌ରେ ଯାଇଥିଲୁ, କପ୍ ସେଟ୍ ଦେଖିଲି, କପ୍ ମାନେ ଠିକ୍ ଥିଲା ହେଲା, ଚିନା ମାଟିର ଯେନ୍ କପ୍ ଥିସି ହେନ୍ତା ଥିଲା। ବାକି ଯେନ୍ ଦୁଇଟା ପ୍ଲେଟ୍ ଭଳିଆ ବଡ଼ ବଡ଼ଟା ଥିଲା ନା, ସେଟା ଥିଲା ମାନେ ପ୍ଲାଷ୍ଟିକ୍‌ର ହେଲା। ତ ସେଟା ଆମେ ନାଇଁ ଆନୁ କହିଲୁ, ତାର୍ ବଦଲା ଆଉ ଗୁଟେ ସେଟ୍‌ଟେ ଥିଲା। ଏଟା ଦେଖ, ଏଟା ଥିଲା ପୁରା କାଚର ହେଲା, ମାନେ ବଢ଼ିଆ ଭଲ୍ ଥିଲା କହୁନ୍ ତ। ଛଅଟା ଗିନା ଟାଇପ୍‌ର ଥିଲା, ଗୁଟେ ବଡ଼ଟା ବଏଲ୍ କରିପାରବ, କାଣା କାଣା, ବଏଲ୍ ତ କରି ନାଇଁ ହୁଏ, ମାନେ କାଣା କାଣା ମିକ୍ସ କରି ହେବା। ତ ଏଟା ଧରିକି ଏଖା ଆମେ ପଲେଇ ଆସ୍ଲୁ ନ। ହଁ, ହେଟା ଏଇଠି ପଡ଼ିଛି, ତତେ ଦେଖଉଛି। ହା, ଫୁକି ଦେ ବଲ୍ ମୌସିକେ। ଜଗାମା ବଲେ। ଗୀତ ଗୁଟେ ଗା ବୋଇଲେ। ଗୀତ ଗୁଟେ ଗା। ଗୀତ ଗୁଟେ ଗା। ଗୀତ ଗୁଟେ ଶୁନେଇ ଦେ ବେଟା। ଛିଲୋ ଲାଗି ଖେଲି ଦେ ନା ହେଲେ। ହଁ, ଛିଲୋ ଲାଗି ଖେଲି ଦେ। ତି ତି କରିଦେ ପୂଜା, ତି ତି ଟିକେ କରିଦେ, ମଉସୀ ମାନେ ଦେଖିବେ। ତି ତି କରିଦେ। ତି, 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 ତି। ମଉସୀ ଗେଲ ଟିକେ କରିଦେ। ଏଇଟା ମଉସୀ ଗେଲ ଟିକେ କରିଦେ। ମଉସୀ ସରି କହିଦେ, ମାଡ଼ି ଦେଲୁ ଯେ। ସରି କହିଦେ, ସରି କହିଦେ, କାନ ଧର ଆଉ ସରି କହିଦେ। ଆହାରେ, ଦେଖେଇ ଦେ ରେ ମଉସୀ, କାଁ ହେଇଛେ ଯେ ଦେଖେଇ ଦେ। ହେନ୍ତାନୁ ପଡ଼ିଗଲା ସେ, ବୁଝଲୁ? ଫିର୍ ପଲେଇ ଆସ୍ଲୁ ଆମେ ତାର୍ ମଉସୀ ଘରକେ। ତାର୍ ମଉସୀ ମା'ଙ୍କ ନିକେ ଆବାର ହଇରାଣ ଟିକେ ଇମାନଙ୍କୁ ନାଇଁ କଲେ ହେବା କେଁ? ତ ତାର୍ ମଉସୀ ମା'ଙ୍କୁ ଇଟା ଟିକେ ହଇରାଣ କରୁଥିଲା ଆମର୍ ପୁଚୁ। ଫିର୍ ଇମାନଙ୍କ ସାଙ୍ଗେ ଟିକେ ଟାଇମ୍ ସ୍ପେଣ୍ଡ କରୁଥିଲୁ, କାଏଁ ଯେ କି ଆମେ ଖରା ଛୁଟିରେ ବି ଗଲା ବେଲେ ବି ନାଇଁ ଆସି, ଘରକେ ରିଟର୍ନ କଲା ବେଲେ ବି ନାଇଁ ଆସି। ଆଉ ଗଲା ପରେ ତ ଆସି ନାଇଁ ହୁଏ ନା, ତ ମତେ ଟିକେ ମୋର୍ ବହେନ୍ ମା'ଙ୍କୁ ବହୁତ ମିସ୍ ଲାଗ୍ସି ହେଲା। ଛୋଟ୍ ବେଲୁ ମୁଇଁ ତାଙ୍କର୍ ସାଙ୍ଗେ ଥିଲି, ଆର୍ ନାଇଁ ରହେଲେ ବି ନା ମତେ ଭଲ୍ ଲାଗ୍ସି ଆମର୍ ନିନି ମା'ଙ୍କୁ ହେଲା, ଆମର୍ ଛୋଟିଆ ମା'ଙ୍କୁ। ତ ବସ୍ ସେମାନଙ୍କୁ ଟିକେ ଦେଖା କରବାର୍‌କେ ବି ପଲେଇ ଗଲୁ ଆମେ। ଆଉ ଏକ୍ଚୁଆଲି ମୁଇଁ ମୋର୍ ସ୍କିନ୍ର ଟ୍ରିଟମେଣ୍ଟର ଲାଗି ଯାଇଥିଲି ହେଲା, ଆଉ ସେଟା କରିଛେଁ ବି। ତ ମୁଇଁ କେନ୍ତି କେନ୍ତି ହେଇଛେ ବୋଲେ ଦେଖିଛେଁ। ସ୍କିନ୍ର ଟ୍ରିଟମେଣ୍ଟ କଲା ପରେ ନା ଫାର୍ଷ୍ଟ ଟାଇମ୍ ମୁଇଁ ଏଇଟା କରିଛେଁ ହେଲା, ଲେଜର୍ ଟ୍ରିଟମେଣ୍ଟ ଯେନ୍ ନାଇଁ କହେସନ୍, ସେଟା କରିଛେଁ। ତ କେନ୍ କେନ୍ ଜାଗାନୁ କରାହେଇଛେ ବୋଲି ଟିକେ ଏଇଟା ଚେକ୍ କରୁଥିଲି। ଆଉ ମାନେ ସନସ୍କ୍ରିନ୍ ଲଗା ହେଇଛେ, ତାର୍ ଉପରେ ମାନେ ମଲମ୍ ଦିଆ ହେଇଛେ ନା, ଯେନୁ ମାନେ ଟ୍ରିଟମେଣ୍ଟ କରାହେଇଥିଲା। ତ କେନ୍ତା ହେଇଛେ ବୋଲି ଟିକେ ଚେକ୍ ଚୁକା କରି ଦେଖିଥିଲି ମୁଇଁ। ଯେହେତୁ କିନି ଫାର୍ଷ୍ଟ ଟାଇମ୍ ଲେଜର୍ ଟ୍ରିଟମେଣ୍ଟ କରାହେଇଛେ ହେଲା, କାଣା ଥିବା କାଣା ନାଇଁ, ମୁଇଁ ତ ଦେଖିଥିଲି ହେଲା, ବାକି ମୁଇଁ ତ ମୋରଟା କରା ପଡ଼ବା ବୋଲି ଭାବି ନାଇଥାଇ। ବାକି ସେ ଡକ୍ଟର କହିଲେ କି କଲେ ଭଲ୍ ହେବା, ଜଲ୍ଦି ଜଲ୍ଦି ଇଏ ହେଇଯିବା, ବୋଇଲେ କରିଦେମା କେଁ କହିଲେ ଯେ ମୁଇଁ ମାନେ ଦରଦ୍ ହେବା କେଁ କହିଲି, ସେ ନାଇଁ କହିଲେ। ତ ହେତେ ବି ମାନେ ଦର୍ଦନାକ୍ ନାଇଁ ଥାଇ କହୁନ୍ ତ, ମାନେ ସହି ହେବା, ହେତେ ବି ଏଇଟା ନାଇଁ ଥାଇ। ତ ସେଟା କରିଛେଁ। ତ କେନ୍ଥର ଲାଗି କରିଛେଁ, ଏ ଭିଡ଼ିଓରେ ତ ବତେଇ ନାଇଁ ପାରେ। ଯଦି ଆପଣମାନଙ୍କର କ୍ୱେଶ୍ଚନ୍ ଥିବା ବୋଲେ ନେକ୍ସଟ ଭିଡ଼ିଓରେ ବତାମି ହେଲା। ଆଉ ଷ୍ଟାଫ୍ ମାନଙ୍କର ବିହେଭିୟର୍ ବି ବହୁତ ବଢ଼ିଆ ଥିଲା, ମାନେ ଯେନୁ ମୁଇଁ ମାନେ ଟ୍ରିଟମେଣ୍ଟ କଲି, ବହୁତ ଜଲ୍ଦି ବି ହେଇଗଲା ହେଲା। ଆର୍ ଇଆଡ଼େ ଦେଖ, ପୁଚକି ସିଆଡ଼େ ମାମ୍ ମାମ୍ କରି ଯାଇଛେ। ଆର୍ କାଣା ଖାଉଛନ୍ ତିନି ମା ଝି ବୋଇଲେ, ଏମାନଙ୍କର ମାମ୍ ମାମ୍ ଚାଲିଥିଲା। ଗୁଟେ ଟାଇପ୍ର ଚିପ୍ସ ଗୁଟେ, ଭଲ୍ ଲାଗୁଥିଲା, ଟେଷ୍ଟି ଲାଗୁଥିଲା କହୁଥିଲା ମୋର୍ ପ୍ରତ୍ୟାଶା ହେଲା। ମାନେ ଟିକେ ରାଗ୍ ରାଗ୍ ଭଲିଆ ବି ଟିକେ ଥିଲା ଭଲିଆ ଲାଗୁଛେ। ତ ସେ ଥୋଡ଼ି ନା ଏକଲା ଖାଇଦେବା କାହାକେ, ତ ଯାଇକରି ସେମାନଙ୍କ ଅନୁସାରେ ବସିକରି ଖାଉଥିଲା। ଆଉ ଟାଇମ୍ ବି ହେଇଯାଇଥିଲା ନ, ମାନେ କହିଦେ, ଆ ନା କରି ଦେଖୁ ତା, ଇତାକେ ଫଟୋ କି ଭିଡ଼ିଓ କରମୁ ବୋଇଲେ ଇଚ୍ଛା ନାଇଁ ବୋଲସି। ଯା ମାସିକେ ହଗ୍ ଟେ କରିଦେବୁ, ଯା, ଯା। ଏ ପୁଚୁ ମା, ମାସିକେ ଯା ହଗ୍ ଟେ କରିଦେବୁ ଯା। ମୋ ମାସି, ବନି ମାସି କହିଦେବୁ ଯା। ମୁଇଁ ପଲାଉଛେଁ, ଥା। କହିଦେ ତ। ଏ ଗେଲ ଟିକେ କରିଦେ ମାସିକେ। ମୋ ମାସି। ଯା, ମୋ ମାସି ଟିକେ କହିଦେବୁ ଯା। ମୋ ମାସି। ଫିର୍ ଆମେ ପଲେଇ ଆସ୍ନୁ ଉପରକେ ଟିକେ ଦେଖବାର୍ ଲାଗି କୁହନ୍ ତ। ମାନେ ମୋର୍ ମାମୁଁ ଘର ଘର୍ ବନା ବି ଚାଲିଥିଲା, ମୁଇଁ କେବେ ଗୁଟେ ଆସିଥିନି ଯେ ଆପଣମାନଙ୍କୁ କହିଥିମି, ସେତ୍କି ବେଲେ ଛାତ୍ ନାଇଁ ପଡ଼ିଥାଇ, ଜଷ୍ଟ ଉଠିଥିଲା। ଆଉ ରିସେଣ୍ଟଲି ଛାତ୍ ପଡ଼ିକିନା ଖୋଲା ହେଲାନ ସବୁ କୁହନ୍ ତ। ୱାରିଂ କାମ୍, ପ୍ଲାଷ୍ଟର କାମ୍ ଏବେ ଚାଲୁ ହେବା। ତ ପ୍ରଜ୍ଞା ଚାଲ ନାନୀ ଉପରକେ ଟିକେ ବୁଲିଯିମା, ଆମର୍ ନୂଆ ଘର୍ ଦେଖମା କହେଲା। ତ ପଲେଇ ଆସିଥିଲୁ ଆମେ ଉପରକେ ଟିକେ ବୁଲବାର୍ ଲାଗି। ଆଉ ଏଇଟା ମାନେ ବଡ଼୍ ବେଡରୁମ୍ ଗୁଟେ ଥିଲା, ଆର୍ ଇ ସାଇଡ୍ ଆଡ଼େ ନା, ଏଇଟା ଯେନ୍ଟା ଆପଣମାନଙ୍କୁ ମୁଇଁ କହିଛେଁ ଆଗର ଭିଡ଼ିଓରେ, ଏଇଟା ନା ରେଣ୍ଟରେ ଦେବାର୍ ଲାଗି ବନା ହେଇଛେ ଉପରଟା। ହେନ୍ତା ପ୍ଲାନିଂ ତ କରାହେଇଛେ, ବାକି କେନ୍ତା ହେବା କେଜାନି। ତ ଏଇଟା ଚାଲିଥିଲା ଏଇଟା କାମ୍ ମାନେ ବୋଇଲେ, ଏଇଟା ଥିଲା ବାଥରୁମ୍ରଟା କହୁଁ ତ ଏଇ ଭିଡ଼ିଓଟା। ତ ମୋର୍ ମାଇଁ ଆର୍ ମୁଇଁ ଇନୁ ଥିଲୁ, ଦେଖୁଥିଲୁ ଏଇଟା କେନ୍ତା କେନ୍ତା କନେକ୍ସନ୍ ହେଇଛେ ବୋଲିକରି କଥା ଲାଗୁଥିଲୁ କହୁଁ ତ। ଆର୍ ଇ ସାଇଡ୍ ଦେଖ, ଆଘୁ ସବୁ ଏଇଟା ପୁରା ଫିଲ୍ଡ ଭଳିଆ ପଡ଼ିଆ ଥିଲା। ଫିଲ୍ଡ ତ ନାଇଁ ଥାଇ ୟାର୍, ବାହାଲ ଭଳିଆ ପୁରା ପଡ଼ିଥିଲା ଏଇଟା, ମାନେ ବାନ୍ଧି ମାନେ ହଉଥିଲା, ଦାଦର ଯେନ୍ ନାଇଁ କହେସନ୍ ହେନ୍ତା ଟାଇପ୍ର ଥିଲା। ତ ଏବେ ସବୁଆଡ଼େ ଘର୍ ହେଇଗଲାନ, ପୁରା ସବୁ ପ୍ଲଟ୍ ସେଲ୍ ହେଇଗଲାନ ହେଲା। ଆଉ ସବୁଆଡ଼େ ପୁରା ଘର୍ ବନିଗଲାନ। ମୋର୍ ମାଇଁ ଘରେ ଯେତେବେଲେ ଫାର୍ଷ୍ଟ ଟାଇମ୍ ଇଠାନ୍କେ ଆସିଥିଲେ ନା ହେଲା, ସେ ଟାଇମ୍ରେ ଇଟା ସବୁ ମାନେ ପଡ଼ିଆ ଥିଲା ହେଲା, ଆଉ ରାସ୍ତା ବି ନାଇଁ ଥାଇ, ମାନେ ଖେତ୍ ଖଲାର ରାସ୍ତା କେନ୍ତା ଥିସି କି ମାଟି ରାସ୍ତା ହେଇକରି ହେନ୍ତି ଥିଲା। ବାକି ଟାଉନ୍ ଏରିଆ ନା, ତ ଯେହେତୁ ଟାଉନ୍ ଏରିଆ ସବୁ ବିକ୍ରି ହେଇକିନା ଘର୍ ମାନେ ସବୁ ବନିଗଲାନ। ଆଉ ଏଇଟା ଦେଖ, ଏଇଟା କିଚେନ୍ ଟି, ମାନେ ବଡ଼୍ କିଚେନ୍ ହେବା କୁହନ୍ ତ। କିଚେନ୍ ଟି ଅଛି, ହଲ୍ ଟି ଅଛି ଆଉ ବେଡରୁମ୍ ଟି ଅଛି, ଯେନ୍ଟା ରେଣ୍ଟରେ ଯିବା। ଆଉ ବଡ଼୍ ବେଡରୁମ୍ ଟି ଯେନ୍ଟା ମାଷ୍ଟର ବେଡରୁମ୍ ଅଛି, ସେଟା ଛୁଆମାନଙ୍କର ଲାଗି। ଆଉ ଲାଟ୍ରିନ୍ ବାଥରୁମ୍ ତାଙ୍କର୍ ଥି ଆଟାଚ୍ ହେଇଛେ, ଯେନ୍ଟା ଇ ରେଣ୍ଟରେ ଯିବା କୁହନ୍ ତ। ଆଉ ଏଇଟା ଆମେ ସିଧା ଉପରକେ ପଲେଇ ଆସ୍ନୁ। ଉପରେ ବି ମାନେ କାମ୍ ଚାଲିଛେ, ଏଇଟା ଦେଖିପାରୁଥିବେ। ମାନେ ବେଲା ହେଇଯାଇଥିଲା ନ ନା, ମିସ୍ତ୍ରୀ ମାନେ ସବୁ ପଲେଇ ଯାଇଥିଲେ ନ। ଆର୍ ମୁଇଁ ମୁହୁଁକେ ମାନେ କଭର୍ କରୁଥିନି, କାଏଁଯେ କି ମତେ ଖରାକେ ବାହାରିବାର୍କେ ମନା କରିଦେଲେ ଡକ୍ଟର। ମାନେ ଯେହେତୁ ରିସେଣ୍ଟଲି ଟ୍ରିଟମେଣ୍ଟ କରିକି ଆସିଛେ ନା, ଫିଲହାଲ୍ ମାନେ ଘଣ୍ଟେ 1.5 ଘଣ୍ଟା ହେଇଥିବା, ଆଉ ପାଗ୍ ଟିକେ ବାଦଲା ବି ରଖିଥିଲା, ସେଥିର୍ ଲାଗି ଆମେ ଉପରକେ ପଲେଇ ଯାଇଥିଲୁ। ଆଉ ଏଇଟା ନା, ବାଉଣ୍ଡ୍ରି ବି ଇଆଡ଼େ କରିଦେଲେ ନା, ବାକି ରହେଲା ପ୍ଲାଷ୍ଟର। ମିସ୍ତ୍ରୀ ମାନେ ଯେହେତୁ ଖାଇ ଯାଇଥିଲେ ନା, ସେଥିର୍ ଲାଗି ଆମେ ଉପରକେ ଏଇଟା ପଲେଇ ଆସିଥିଲୁ ନ। ଆଉ ଏଇଟା ଦେଖ, ଘର୍ ମାନେ ଏଇଟା ସବୁ ଫିଲହାଲ୍ ବନୁଛି, ମାନେ ବ୍ୟାକ୍ ସାଇଡ଼୍ରେ ଯାହା ଅଛି ଏଇଟା ସବୁ ବନୁଛେ, ଆଉ ବହୁତ ସାରା ବନି ବି ସାରିଲାନ ହେଲା। ତ ଏଇଟା ଗୋଟେ ପଡ଼ିଆଟେ ଅଛି, ସାଇଡ଼୍ କ୍ଲିନ୍ ହେଇକରି ପୁରା ଥିଲା, ବୋଇଲେ ଏଇ ବାଟୁ ଗାଡ଼ି ଆସିଥିଲା ଛତ୍ ପକାଲା ବେଲେ କୁହନ୍ ତ, ସେଥିର୍ ଲାଗି ଏତେ କ୍ଲିନ୍ ହେଇଛେ। ଆଉ ଛତ୍ ମାନେ ପକେଇ ସାରିଲେନ, ସବୁ ଅଲଗେଇ ସାରିଲେନ ନା, ବୋଇଲେ ସିଆଡ଼େ ସିମେଣ୍ଟ ମାନେ ପକେଇ ଦେଇଛନ୍ ବୋଇଲେ ହେଟା ବି କ୍ଲିନ୍ ଦେଖାଯାଉଥିଲା। ସୁଖା ପୁରା ହେଇଯାଇଛେ ନା, କେନ୍ ବର୍ଷା ବୁର୍ଷି ନାଇଁ ହେବାର୍ ବୋଇଲେ ଜାନିଛ ତ, ସୁଖା ହେଇକରି ଲଟା ଲୁଟି କିଛି ନା ଆକ୍ରି ଥାଇ, କମ୍ ଆକ୍ରି ଥିଲା, କମ୍ ହେଇଥିଲା। ଫିର୍ ଆମକୁ ମନା କରୁଥିଲେ ବେଲା ହେଲାନ ନାଇଁ ଯ ବୋଲିକରି ଯେ ଆମର୍ ସାର୍ ନାଇଁ ମାନଲେ ବୋଇଲେ ଆମେ ଛୁଆ ଛୁଇ ଧରିକିନା ଫିର୍ ପଲେଇ ଆସ୍ଲୁ। ବାକି ଆମକୁ ନାଇଁ ଆସ୍ବାର୍ ଥିଲା ଇ ବେଲାକେ ଆସ୍ବାର୍ ଲାଗି ନା, ଆଉ ନେକ୍ସଟ ଡେରେ ଆମର୍ ଏନି ତ ଦିହି ବି ଖରାପ ହେଇଯାଇଥିଲା। ସେଥିର ଲାଗି ଆମର୍ ନା 21 ତାରିଖ ଆସ୍ବାର୍ ଥିଲା ରବିବାର ଦିନ, ସେଟା ଆମେ କ୍ୟାନସେଲ୍ କରି କରି ସୋମବାର ଦିନ 22 ତାରିଖ ଆସିଥିଲୁ। ମାନେ ତାଙ୍କର୍ କଥା ଟିକେ ମାନି ନେବାର୍ ଥିଲା, ବାକି ଆମର୍ ସାର୍ କଦରି ଦେଇଥିଲେ ନ, କାଏଁ କି ସକାଲୁ ଯିବାର୍ ଅଛି, ପ୍ୟାକିଂ କରବାର୍ ଅଛି ବୋଲି ପଲେଇ ଆସ୍ଲୁନ ଆମେ। ବାଏ ବାଏ, ବାଏ କହିଦେ ମୌସୀ ମାନଙ୍କୁ। ତ ଆମର୍ ସାର୍ କହିଲେ କାଣା ସପିଂ କଲି ଯେ ନାଇଁ ଦେଖେଇ ନା, ସେଟା କେବେ ଗୁଟେ ପିନ୍ଧଲେ ମୁଇଁ ଦେଖେଇଦେମି ନ। ଆଉ ଏକ୍ଚୁଆଲି ଡ୍ରେସ୍ ତାମାନେ କିନଲେ କହୁଁ ତ ଜିନ୍ସ ତାହାକୁ ପସନ୍ଦ ନାଇଁ ଲାଗଲା, ନାଇଁ କିନି। ଆଉ ତାର୍ ସାଙ୍ଗେ ଇ ଅଫର୍ ବାଲା ଏଟା ମୁଇଁ ଟିକେ ଚେକ୍ କରୁଥିଲି କାଚ ଏ ନା ପ୍ଲାଷ୍ଟିକ୍ ଏ ବୋଲିକରି, ବାକି କାଚ ଏକା ଥିଲା। ଫାଇବର ଗୁଟେ ଗୁଟେ ନାଇଁ ଆସେ ପ୍ଲାଷ୍ଟିକ୍ ମାନେ ଫାଇବର ଯେନ୍, ବାକି ନାଇଁ, ପିଓର କାଚର ଏକା ଥିଲା। ଆର୍ ଏବେ ବି ଅଫର୍ ଚାଲିଛେ, ଏବେ ତ ଅମ୍ବ୍ରେଲା ବି ଦଉଛନ୍, ମାନେ ଅପସନ୍ରେ ଅମ୍ବ୍ରେଲା ବି ଅଛେ ଭଲିଆ ଲାଗୁଛେ, କାଏଁ କି ବର୍ଷା ସିଜନ୍ର ଲାଗି। ଆଉ ଏଟା ଭଲ୍ ଲାଗଲା କହୁଁ ତ, ତ ମୁଇଁ ଟିକେ ନାଇଁ ଦେଖିଥାଇ ଭଲସେ ନା, ତ ଦେଖିଦେନି, କାଏଁ କି ନିନିର ଦିହି ଖରାପ ଥିଲା, ତାହାକେ ହସ୍ପିଟାଲ ନେଲୁ ଆର ଦିନ, ଫିର୍ ଟିକେ ଭଲ୍ ହେଲା ପରେ ଏଇଟା ମୁଇଁ ଦେଖିଲି। ଆରୁ ଚାଲୁନ୍ ଫିର୍ ଆପଣମାନଙ୍କୁ ମୁଇଁ ଗିଫ୍ଟଟା ମୋର୍ ଦେଖେଇ ଦଉଛେଁ ହେଲା, ଏନିଭର୍ସରୀ ଗିଫ୍ଟ କିଛି ଏନ୍ତା ମତେ ମିଲିଛେ ଯେ ଆପଣମାନେ ବି ସକ୍ ହେଇଯିବେ, ହେନ୍ତା ଗୁଟେ ଗିଫ୍ଟ ମିଲିଛେ ମତେ। ତ ଚାଲୁନ୍ ଫିର୍ ଦେଖଉଛେଁ। ତ ଇଏ ରହେଲା ଆମର୍ ଏନିଭର୍ସରୀ ଗିଫ୍ଟ, ମୋର୍ ସାମ୍ନାରେ ଅଛେ, ଦେଖି ପାରୁଛନ୍ ତ। ଏନ୍ତା ଏନିଭର୍ସରୀ ଗିଫ୍ଟ କିଏ ଦେସି ବୋ କହ ତ ହେଲେ। ଇ ରହେଲା ମୋର୍ ଏନିଭର୍ସରୀ ଗିଫ୍ଟ। ଏକ୍ଚୁଆଲି କାଣା ନା, ଆମର୍ ଛୋଟ୍ ଛୋଟ୍ ମାନେ ଦର୍ପଣ ଯେନ୍ ଥିଲା, ସେଟା ନା ମଝିରେ ଦୁଇ ତିନି ଥର ପୁରା ଗୁଟେ ମାସରେ ତିନିଟା ନା ଚାରିଟା ଦର୍ପଣ ଖରାପ ହେଇଯାଇଥିଲା ନା, ଭାଙ୍ଗିକରି ମିରର୍ ବଲବାରଟା। ତ ମୁଇଁ ଆମର୍ ସାର୍କୁ କହିଥିଲି କି ଏଇଟା ଡ୍ରେସିଂ ଟେବୁଲ୍ ଆନ ବୋଲି ଏକା କହୁଛେ ନ, ହେଥିରେ ବାର ବାର ମାନେ ଭାଙ୍ଗି ଯାଉଛେ କହେଲି। ତ ଯେତେବେଲେ ଆମେ ଖରା ଛୁଟିରେ ଘରେ ଥିଲୁ ନା, ଏମାନେ ଏଇଟା ଆନିକରି ରଖି ଦେଇଛନ୍। ତ ଭିତର ଇଣ୍ଟେରିୟର ଟିକେ ଦେଖି ଦଉଛେ ଆପଣମାନଙ୍କୁ। ଏଇଟା ଦେଖ, କିଛି ଏନ୍ତା ଅଛି, ବାକି ସାମାନ ନାଇଁ ଭରବାର୍ ତାଲି। ଆଉ ଏ ମେଡିସିନ ଫେଡିସିନ ହେଟା ଅଛି ଉପରେ ହେଲା। କେନ୍ ଥରଟା ମୁଇଁ ଆପଣମାନଙ୍କୁ ପଛେ ବତାମି। ଦେଖ କେତେ ମଲମ ବଲମ କାଣା କାଣା ଅଛି ନ ଏଇଟା। ଆର୍ କିଛି ସାମାନ ଏନ୍ତି ନାଇଁ ରଖବାର୍ ଥିଲେ, ଯେନ୍ ଯେନ୍ଟା ବାହାରେ ଖାଲି ଥିଲା ସେଟା ଭରି ଭୁରା ଦେଇଛନ୍ ଆମର୍ ସାର୍। ଆର୍ ଦେଖ, ମାନେ ତାର୍ ଜରି ଜୁରା ବି ନାଇଁ ଖୁଲବାର୍ ତାଲି, ବହୁତ ଦିନ ଅନା ହେଲାନ ହେଲା, ବାକି ଜରି ଜୁରା ବି ନାଇଁ ଖୁଲବାର୍ ତାଲି। ତ ବସ୍ ଇଆଡ଼େ ଏଇଟା ଗୋଟେ ବକ୍ସ ଅଛେ। ଇଆଡ଼େ ଇଟା ମାନେ ୟୁଜ୍ କଲାଟା ଏଇଟା ରଖିଦେଇଛନ୍। ଆର୍ ଇଆଡ଼େ ଆମର୍ ସାର୍କର୍ ପରଫ୍ୟୁମ୍ ମାନେ ଅଛେ ଏଇଟା ହେଲା। ଯେନେ ୟୁଜ୍ ହେସି କହୁନ୍ ତ ସେଟା ଏକା ଅଛେ। ଇଟା ଇ ବାହାରେ ସାମାନ କାଣା ରଖ୍ମି ବୋଲ, ମୋର୍ ପୁଚୁ ନେଇକରି ସବୁ ଖେଲେଇ ଦଉଛେ ହେଲା। ପାଉଡର ନେଇକରି ତ ଡବା ଡବା ରଖି ଦଉଛେ, ତେର କଥା ନାଇଁ କହ, ନେଇକରି ଯେତେବେଲେ ଦେଖିବ ଗୁଡ଼େ ମାଲିସ୍ କରୁଛେ ନ। ଆରୁ ଏଇଟା ଗୋଟେ ବକ୍ସ ଅଛେ, ତାର୍ ତଲେ ବି ଗୋଟେ ବକ୍ସ ଅଛେ। ତଲର୍ ବକ୍ସଟା ଭିତରୁ କନେକ୍ଟ ଅଛେ ହେଲା। ଆଉ ଇଆଡ଼େ ଗୋଟେ ବକ୍ସ ଅଛେ, ସାଇଡ୍ ଆଡ଼େ ଗୋଟେ ବକ୍ସ ଅଛେ। ଇଆଡ଼େ ମୁଇଁ ଚୁଡ଼ି ରଖିଦେଇଛେ ଏଇଟା। ଆର୍ ଇଆଡ଼େ ମୋର୍ ମେକଅପ୍ ସାମାନ ୱିଥ୍ ଆମର୍ ପୁଚୁର ହେୟାର ବ୍ୟାଣ୍ଡ, ଚୁଟକି, କାଣା କାଣା ଯେନ୍ ବକ୍ସ ମାନଙ୍କୁ ରଖିଛେଁ, ସେ ବକ୍ସ ଏକା ଭରି ଦେଇଛେଁ କହୁନ୍ ତ। ତ ଇଟା ହେଲା ମୋର୍ ଏନିଭର୍ସରୀ ଗିଫ୍ଟ। ଆର୍ ଆପଣମାନଙ୍କୁ କେନ୍ତା ଲାଗଲା ଯେ ସିଓର ବତାବେ ହେଲା। ଆଉ ଏଇଟା ହଉଛେ ମାନେ ମୋର୍ ସ୍କିନ୍ର ଟ୍ରିଟମେଣ୍ଟ ଲାଗି ଯେନ୍ ମୁଇଁ ନାଇଁ ଯାଇଥିଲି କେଁ, ସେଟା କେତେଟା ସନସ୍କ୍ରିନ୍ ଦେଇଥିଲେ। ଆଉ ଦେଖ, ସ୍ପଟ୍ ମାନେ ଅଛେ ତାଲି, ନାଇଁ ଯିବାର୍ ତାଲି ହେଲା। ପହେଲା ତ ଯେନ୍ ଗଡ୍ଡା ଗଡ୍ଡା ଭଲିଆ ନାଇଁ ହେଇଥିସି କେଁ, ଯେହେତୁ ମାନେ ଲେଜର୍ ଟ୍ରିଟମେଣ୍ଟଟା ଥିଲା, ତ ଟିକେ ଗଡ୍ଡା ଗଡ୍ଡା ଭଲିଆ ହେଇଥିସି, ତ ସେଟା ଟିକେ କମିକିନା ସେ ଏବେ ଫିଲହାଲ ସ୍ପଟ୍ ମାନେ ହେଇଯାଇଛେ ହେଲା, ଟିକେ ବ୍ଲାକ୍ ବ୍ଲାକ୍ ହେଇଛେ, ଦେଖିପାରୁଥିବେ। ଆଉ କେତେଟା ଜାଗାରେ କରିଛେଁ, ଏଇଟା ବି ମୁଇଁ ଆପଣମାନଙ୍କୁ ଦେଖେଇ ଦେଇଛେଁ। ଦେଖ, ଏଇଟା ଆଇର ସାଇଡ୍ ଆଡ଼େ ଯେନ୍ ଅଛେ ଲେଫ୍ଟ ସାଇଡ୍, ସେଟା ଗୋଟେ ବେଶୀ ଜଣା ପଡୁଛେ ଯେନ୍ଟା ଏଇଟା। ଆରୁ ଇ ଆଖିର ମାନେ ନୋଜ୍ର ଉପରେ ଯେନ୍ ଅଛେ, ଏଇଟା ଟିକେ ବେଶୀ ଜଣା ପଡୁଛେ, ଆଇର ତଲେ ଯେନ୍ଟା ଅଛେ ଜଣା ପଡୁଛେ। ବାକି ଇତାର ବି କ୍ରିମ୍ ଦେଇଛନ୍ କହୁନ୍ ତ, ଫିଲହାଲ ମୁଇଁ ଲଗଉଛେଁ ହେଲା, 5-6 ଦିନ ଗୁଟେ ହେଇଥିବା, କେନ୍ସି କି ଫାଷ୍ଟ ଗୁଟେ ଅଲଗା କ୍ରିମ୍ ଲଗା ହେଇଥିଲା, ଯେନ୍ଟା କି ସେ ଗଡ୍ଡା କ୍ଲିୟର ହେବାର୍ ଲାଗି ଗୁଟେ, ସେଟା 7 ଡେର ଥିଲା କୋର୍ସ। ଆଉ ଏଇଟା ତାପରେ ନେକ୍ସଟ ମାନେ ଡାର୍କ ସ୍ପଟ୍ର ଲାଗି ଯେନ୍ ରହିଯାଇଥିବା, ସେଟାର ଲାଗି ଏବେ ଫିଲହାଲ ଲଗଉଛେଁ। ଦେଖୁଁ କେତେ ଦିନେ କ୍ଲିୟର ହଉଛେ ଯେ। ତ ଏଇଟା ଆକ୍ଚୁଆଲି କେନ୍ଥିର ଲାଗି ମୁଇଁ କରିଥିଲି କହବାର୍ କି ଗଲେ ନାଇଁ ବତେଁ, ଯଦି ଆପଣମାନେ କମେଣ୍ଟ କରିବେ ନା, ସିଓର ବତାମି। ଅଲ୍ ସ୍କିନ୍ ପ୍ରୋବ୍ଲେମ୍ର ସଲ୍ୟୁସନ୍ ଆପଣମାନେ ସେ ଜାଗାନୁ ପାଇପାରବେ ହେଲା। ମତେ ତ ଭଲ୍ ଲାଗଲା। ତ ଏର ବ୍ଲଗ୍ଟା ଏନୁ ରହେଲା, ରହୁଛେଁ, ଜୟ ଜଗନ୍ନାଥ। ଖାଲି ମୋର୍ ଏନିଭର୍ସରୀ ଗିଫ୍ଟ ବୋଲି ମାନେ ନାଇନ ହେଲା, ଏଇଟା ଆମର୍ ସାର୍ ପୁଚକୁ ମାମାର ବାର୍ଥଡେ ଗିଫ୍ଟ ବି ଗୁଟେ କିଣିକରି ରଖିଦେଇଥିଲେ, ଯେନ୍ଟା ଦେଖି ଦଉଛେଁ ଆପଣମାନଙ୍କୁ। ପୁଚକୁ ମାମାର ସାଇକେଲଟେ ଥିଲା, ବାକି ସେ ସାଇକେଲରେ ବସବା କାଣା, ସେ ତ ଡରୁଛେ, ଏନ୍ତା ଛୁଆ ଗୁଟେ ଯେ କାଣା ମୁଇଁ କହେମି ଏଇଟା। ଆଉ ଏଠି କାଣା କାଣା ରଖିଛେ ଦେଖ ଏଇଟା ହେଲା, ଇ ସବୁ ଜିନିଷ୍ ଇ ରଖିଛେ ସେ।